ହାଇ ଫ୍ରେଣ୍ଡସ୍, ସମସ୍ତଙ୍କେ ମୋର୍ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ସବୁଦିନ ମୁଇଁ କହେସିଁ, ଗୁଟେ ନୂଆ ଦିନ, ଗୁଟେ ନୂଆ ଜିନିଷ। ଆଜ୍ ତ ଦେଖିକିନା ଜାନି ଯାଉଥିବେ, କିନ୍ତୁ କାଏଁଯେ କି ଇଟା ଆମର୍ ଓଡ଼ିଶାର ହିଁ ମିନ୍ସ ମେନ୍ ଜିନିଷ୍ ଏ। ଇ ସିଜନ୍ ଥି ଆମେ ମାନେ ସମସ୍ତେ ବନାସୁଁ, ମ୍ୟାକ୍ସିମମ୍ ଜନ୍ ବନାସୁଁ। ସମସ୍ତେ ଜାନିଛନ୍ ବନାବାର୍ ଲାଗି, ବଟ୍ ସମସ୍ତଙ୍କର ଆପନା ଆପନା ଷ୍ଟାଇଲ୍ ଥିସି। ଇଟା ମୁଇଁ ଆକ୍ଚୁଆଲି ମୋର୍ ଷ୍ଟାଇଲ୍, ମୋର୍ ମମିଙ୍କ ଷ୍ଟାଇଲ୍ ମୁଇଁ ଆପଣମାନକେ ବତାବି, ମୋର୍ ମମି କେନ୍ତା ଭଜା ବଡ଼ି ବନାସନ୍। ସମସ୍ତଙ୍କେ ତ ଜଣା ଅଛି ଯେ ଇଟା ହିଁ ମିନ୍ସ ଇ ମନ୍ଥଟା ହିଁ ଆମର୍ ମିନ୍ସ ବଡ଼ି ଲାଗି ପୁରା ପରଫେକ୍ଟ ମନ୍ଥ ଏ। ତାର୍ ୱେଦର, ମିନ୍ସ ଆଜ୍ ଯେନ୍ତା ୱେଦର କରିଛେ, ବାଦଲ ପାଗ କରିଛେ, ଏନ୍ତାରେ ତ ବଡ଼ି ନି ବନେ। ଆଉ ଖରା ମାସର ଖରାଟା ବହୁତ, ମିନ୍ସ ବେଶୀ ହେଇଯିସି, ସୋ ହେଥିଲାଗି ଇ ମାସେ ହିଁ ବନାସନ୍। ଭଜା ବଡ଼ିରେ ତ କଖାରୁ ନି ଲାଗେ। ଭଜା ବଡ଼ି ତ ଜଣା ଅଛେ ଯେ ମିନ୍ସ ବଡ଼ିଟା ଆମର ବିରିରେ ବନସି, ବିରି ଆଉ ମସଲା, ଯେନ୍ତା କି ମାନେ ଅଦରକ ଆଉ ମିନ୍ସ ଅଦା ଆଉ ମର୍ଚି। ସୋ ସବୁ ମୁଇଁ ଦେଖଉଛେଁ ମିନ୍ସ କେନ୍ତା ବନା ହେସି ଆମର୍ ଘରେ। ବିରିକେ ଆଗ ଦିନ ବତରେଇକିନା, ତାକେ ଗ୍ରାଇଣ୍ଡ କରିକିନା ରଖା ହେସି। ଆଉ ମସଲା ବି ରେଡ଼ି କରିକିନା ରଖିକିନା ସକାଲୁ, ମିନ୍ସ ଭଲସେ ଏଇଟାକେ ଏନ୍ତା ମିକ୍ସ କରିକିନା, ଫେଣ୍ଟିକିନା, ଭଲସେ ତାକେ ତୟାର ହେଲା ପରେ ମାମା ବହୁତ ମିନ୍ସ, ଯେନ୍ତା କି ରାଶି ମିଶାସନ୍, କଖାରୁ ମଞ୍ଜି, ଜୁଆନି ଆଉ ସୋମ୍ପ ବି ମିଶାସନ୍। ସୋ ଏସବୁ ମିକ୍ସ କରୁଛନ୍, ଆପଣ ଦେଖୁଥିବେ। ଏନ୍ତା ଭଲସେ ମିକ୍ସ କରିକିନା, ଫେଣ୍ଟିକିନା, ଲାଷ୍ଟରେ ଯେତେବେଲେ ଭଲସେ ଫ୍ଲଫି ହେଇ ସାରିଲା ପରେ, ସଲ୍ଟ ଦେସନ୍। କାଏଁଯେ କି ଆଗରୁ ମାମା କହେସନ୍, ଯଦି ଆଗରୁ ସଲ୍ଟ ଦେଲେ ସେଟା ବେଶୀ ପାନି ପାନି ହେଇଯିସି। ସୋ ଲାଷ୍ଟରେ ସଲ୍ଟ ଦେଇକିନା ସବୁଆଡ଼େ ଟିକେ ଭଲସେ ମିଶେଇକିନା ଫେଣ୍ଟି ଦେସନ୍ ଆହୁରି ଟିକେ ଭଲସେ, ସେଟା ଆହୁରି ଭଲସେ ଫ୍ଲଫି ହେଇଯିସି। ଆଉ କଲର୍ ବି ବହୁତ ଚେଞ୍ଜ ହେଇଯିସି, ବହୁତ, ମିନ୍ସ ହ୍ୱାଇଟନେସ୍ ଆସିଯିସି ତାର୍ ଉପରେ। ଆଉ ଲାଷ୍ଟରେ, ଏବେ ତ ଜାଣିଗଲେନ ସେମାନେ କରି କରିକିନା, ବଟ୍ ମୋର୍ ଯେତେବେଲେ ଜେଜେମା ଥିଲେ ସେତେବେଳେ ସେ କାଣା କରୁଥିଲେ ନା, ପାଣି ଟିକେ ରଖିକିନା ତାର୍ ଉପରେ ଟିକେ ପକେଇକିନା ଦେଖୁଥିଲେ, ଯଦି ହେଟା ତଲକେ ନି ଯିବା ହେଲେ, ମିନ୍ସ ବଡ଼ି ଲାଗି ସେଟା ରେଡ଼ି ହେ ବୋଲିକିନା କହୁଥିଲେ। ସୋ ଏବେ ଦେଖୁଥିଲେ ମାମା ସୋମ୍ପ ଡାଲଲେ, ମିନ୍ସ ପାନମୁହୁରି, ତାପରେ ଅଜୱାଇନ ବି ଡାଲବେ, ତାପରେ ମଞ୍ଜି ବି ଡାଲବେ, ତାପରେ ତିଲ୍ ବି ଡାଲବେ। ସବୁ ଗୋଟେ ପରେ ଗୋଟେ ମିକ୍ସ କରିକିନା ଭଲସେ ମିଶେଇ ଦେସନ୍, ସେଥିରେ ଭଲସେ ଫେଟି ଦେସନ୍, ଯେନ୍ତା ସବୁଆଡ଼େ ସେଟା ମିଶିଯିବା। ଆଉ ଆପଣ ଦେଖୁନ୍ ମାମାଙ୍କର ପ୍ରୋସେସ୍ ଆଉ ବଡ଼ି ବନାବାର ଶିଖୁନ୍, ଯିଏ ନିହା ଜାନନ୍। ଆଉ ଯିଏ ଜାନିଛନ୍, ବହୁତ ଭଲ୍ କଥା ଏ। ସମସ୍ତଙ୍କର ଆପନା ଆପନା ଷ୍ଟାଇଲ୍ ଥିସି। ଯଦି ଇ ଷ୍ଟାଇଲ୍ରେ କିଏ ବନାବାର ଲାଗି ଚାହୁଁଛନ୍, ହେଲେ ଆପଣମାନେ ଫଲୋ କରିପାରନ୍। ସୋ ଏବେ ଦେଖୁଥିବେ, ବଡ଼ି ବନାବାର ଲାଗି ପୁରା ରେଡ଼ି ହେଇଗଲା ବେଟରଟା। ଆଉ ଏନ୍ତା ହିଁ ସର୍କଲ୍ କରିକିନା ଫ୍ରଣ୍ଟ ସାଇଡ଼୍ରେ ପ୍ରେସ୍ କରିକିନା ଟିକେ ବାହାର କରିକିନା ପୁରା ମିନ୍ସ ଇଏରେ ରଖସନ୍। ଏଇଟା ଗୁଟେ କପଡ଼ା, ଗୁଟେ ସିଲ୍କ କପଡ଼ାରେ, ବେଡ୍ ଉପରେ ସିଲ୍କ କପଡ଼ା ଦେଇକିନା ତାର୍ ଉପରେ ରଖଲେ ଭଲ୍ ହେସି, କାଏଁଯେ କି ସିଲ୍କରେ ନା ଜଲ୍ଦି ବାହାରି ଯିସି। ଆଉ ନହେଲେ ଶୁଖଲେ ବି ଯଦି କଟନ୍ ଥିବା ହେଲେ କିଛି ଦିନ ପରେ ସେଟା ଚିରି ଯିସି। ସୋ ସିଲ୍କ କ୍ଲଥ୍ରେ ହିଁ ବନାସନ୍। ପୁରା ବେଡ୍ ଏନ୍ତା ବନାସନ୍, ପୁରା ବେଡ୍କେ କଭର୍ କରିକିନା। ଆଉ ଏଇଟା ହିଁ ଦିନେ ଦୁଇ ଦିନ ଏନ୍ତା କଣ୍ଟିନ୍ୟୁ ଶୁଖାସନ୍ ତାକେ, ମିନ୍ସ ଟିକେ ଉପରଟା ଶୁଖିଗଲା ପରେ ଟର୍ନ କରିକିନା ବି ଶୁଖାସନ୍, କାଏଁଯେ କି ପଛ୍ ଆଡ଼ଟା ବି ଶୁଖବାର ଜରୁରୀ ଥିସି। ସୋ ଶୁଖିଗଲା ପରେ ଆପଣ ଦେଖୁଥିବେ ଏନ୍ତା ବାହାରି ଯିସି, ଆରାମସେ ବାହାରି ଯିସି। ସିଲ୍କ ଥିଲେ ବହୁତ ଜଲ୍ଦି ବାହାରସି, ଭଲସେ ବାହାରସି, ଟିକେ ବି ନି ସେଥିରେ ନି ଚିପକେ। ତାପରେ ଆହୁରି 2-3 ଦିନ ଏନ୍ତା ଫ୍ଲାଟ୍ ଇଏରେ କିଛି ଗୁଟେ ରଖିକିନା, କିଛି ଫ୍ଲାଟ୍ ଜିନିଷରେ ରଖିକିନା ତାକେ 2-3 ଦିନ ଆହୁରି ଶୁଖାସନ୍, ତାପରେ ସେଟା ରଖିଦେସନ୍। ସୋ ଆମର୍ ବଡ଼ି ବନାବାର ପ୍ରୋସେସ୍ ତ ଦେଖିଲେ, ଆଉ ଆପଣମାନେ ପ୍ଲିଜ୍ ମୋର୍ ଭିଡ଼ିଓକେ ଦେଖୁନ୍, ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦଉନ୍।